ଟିକେ ବର୍ଷା କମବା, ହେଲେ ଟିକେ ମାର୍କେଟିଂ କରବାର୍ ଲାଗି। ଟିକେ ବର୍ଷା ଆସୁଛେ ତ ରେନିକୋଟ୍, ଜୁତା, ଚପଲ ଏସବୁ ଟିକେ ଆନବାର୍ ଲାଗି ପଡ଼ବା। ତ ଯଦି ଆମେ ଯିମୁ ତ ଆପଣମାନଙ୍କୁ ଦେଖାବି। ତ ଚାଲୁ, କାଣା କାଣା କରୁଛେ ଆଜି ଦେଖବା। ତ ଦେଖୁନ୍, ଆମେ ବାହାରି ଗଲୁ। ଇଟା ବର୍ଷା ଟିକେ କମି ଯାଇଛେ, ଏଛେନ୍ ବର୍ଷା ନି ହେବାର୍, ଟିକେ ଟିକେ ପକଉଛେ ସାୟଦ୍ ହେଇ ବି ପାରେ, କାହିଁକି ପାଗଟା ସେନ୍ତା ହିଁ ଅଛେ, ଅନ୍ଧାର ଅନ୍ଧାର କରିଛେ, ବାଦଲିଆ ପାଗ କରିଛେ। ତ ଦେଖଲେ ନି ହୁଏ, ଯଦି ଫିର୍ ସେ ଯଦି ବର୍ଷା ହେଇଯିବା ବେଲେ ଦିନଟା ବେକାର ହେଇଯିବା, କାହିଁକି ଛୁଟି ଅଛେ। ବାବୁର ସାଇଜ୍ର ଲାଗି ହିଁ ତାର୍ ଜୁତା, ତାର୍ ସାଇଜ୍ର ହିଁ ଜୁତା ଆନି ପଡ଼ବା। ଯଦି ବାବୁ ନି ଥିବା, ସ୍କୁଲ ଯିସୁଁ ଆଏସୁଁ ତ ଟାଇମ୍ ନି ହୁଏ। ଆଉ ମିଷ୍ଟରର ବି ଟିକେ ଏଛେନ୍ ହାଫ୍ ଡେ ଅଛେ, ତ ଆଜି ହିଁ ଦିନଟା ଟିକେ ବନବା ଆମକେ ସପିଂ କରବାର୍ ଲାଗି। ଆଉ ଇ ବର୍ଷା ତ ସବୁ ଆମର୍ ସପିଂରେ ପାନି ଫେରି ଦେବା ଯେନ୍ତା ଲାଗୁଛେ। ଫିର୍ ବି ଆମେ ବାହାରି ପଡ଼ିଛୁଁ, ଦେଖୁଁ କେନ୍ତା ହଉଛେ, କାଣା କାଣା କରୁଛୁଁ ଯେ। ତ ଫାର୍ଷ୍ଟ ଆମେ ପହଞ୍ଚି ଗଲୁ ବାବୁର ଏଇଟା ଜୁତା ଚପଲ ଟିକେ ନେବାର୍ ଲାଗି। ତ ତାର୍ ସାଇଜ୍ର ଜୁତା ଚପଲ ଯାହା ବି ସ୍କୁଲର ଲାଗି, ମେନ୍ କରି ତାର୍ ଯେନ୍ ଜୁତାଟା ଅଛି, ସୁଜ୍ଟା ଟିକେ ବଡ଼୍ ହେଇଯାଉଛେ, ଆଉ ସେଥିରେ ତାକେ ଟିକେ କମ୍ଫର୍ଟେବଲ୍ ନି ଲାଗ୍ବାର୍। ତ ନୂଆ ଜୁତାଟାକେ ନେମୁ। ଏଛେନ୍ ବର୍ଷା ଲାଗି ସକ୍ସ ଏସବୁ ବି ନେଇ ପଡ଼ବା, କାଏଁ କି ଭିଜି ଯାଉଛେ ଛୁଆମାନେ। ମାନେ ଛୁଆମାନଙ୍କର କାଣା ହେସି କି ଖେଲା ଖୁଲି କରିଦେବେ, ତ ସେମାନେ ସଫା ସୁତରା ରଖି ନି ପାରନ୍। ତ ଏକ୍ସଟ୍ରା ଥିବାଟା ହିଁ ଜରୁରୀ ଏ ବର୍ଷା ପାଗରେ। ତ ଧୁଆ ଧୁଇ କରଲେ ବି ଜଲ୍ଦିରୁ ନି ଶୁଖେ, ତ ସେଥିର୍ ଲାଗି ଟିକେ ଆମେ ସବୁ ନଉଛୁଁ। ଆଉ ଫିର୍ ମୋର୍ ଲାଗି ବି କିନଲୁ ଚପଲ, ହାୱାଇ ଚପଲ, ଏନ୍ତା କିଛି ନି, ମାନେ ଡେଲି ୟୁଜ୍ର ଲାଗି। ଫିର୍ ବାହାରି ଗଲୁ ଆମେ ରେନିକୋଟ୍ କିନବାର୍ ଲାଗି। ତ ମୁଇଁ କନଫ୍ୟୁଜ୍, ବହୁତ କନଫ୍ୟୁଜ୍ ରେନିକୋଟ୍ କିନବାର୍ ଲାଗି। ଗୁଟେ ସେ ଲଙ୍ଗ୍ ବାଲା ଥିସି, ଗୁଟେ ସେ ସ୍କର୍ଟ ଟୁ ପିସ୍ ଟାଇପ୍ରଟା ଥିସି। ତ ଆମେ ଭାବଲୁ କି ଲଙ୍ଗ୍ଟା ସାୟଦ୍ ମୋର୍ ହାଇଟ୍ ଟିକେ ବେଶୀ ଅଛେ ତ ହେବା ନି ହେବା। ଆଉ ତ ଲାଷ୍ଟରେ ଫାଇନାଲ୍ କଲୁ କି ଆମେ ନାଇଁ, ସେ ସ୍କର୍ଟ ଟାଇପ୍ରଟା ନେମା। ତ ବଛା ବୁଛି କଲୁ, ଠିକ୍ ଥିଲା ସବୁ। ରେଞ୍ଜରେ ତାର୍ ବହୁତ ବହୁତ, ମାନେ ବହୁତ ହେଭି ଥିଲା ଟିକେ। ଆଉ ଯେନ୍ ସିଙ୍ଗଲ୍ ପିସ୍ରେ ଯେନ୍ ଲଙ୍ଗ୍ଟା ନି ରହେ, ସେଟା ଟିକେ କମ୍ ଦାମ୍, ଆଉ ଏଇଟା ଟିକେ ବେଶୀ ରେଟ୍ ପଡ଼ିଲା। ଫିର୍ ବି ହଜବେଣ୍ଡ କହିଲେ, ନାଇଁ, ଇଟା ନଉ, ଠିକ୍ ହେବା। ତ ଠିକ୍ ଅଛେ, ବାଛା ବୁଛି କରିକି ଆମେ ବଛା ବୁଛି କରିକି ସବୁ ଆନଲି ଆସଲି। ଯେତେବେଲେ ମୁଇଁ ଘର୍ ଆସଲି, ଦେଖଲି ସେଟା, ତ କାଣା କହେବି ଆଉ, ଛାଡ଼ୁନ୍। ତ ଏଇଟା ଦେଖୁନ୍, ମୁଇଁ ଇଟା ପଚରଉଛେଁ ଇଟା କି କେନ୍ଟା କହିକି ହଜବେଣ୍ଡକେ। କାଣା ହେସି କି ସେ ଟିକେ ଠିକ୍ ଜାନସନ୍, ମୁଇଁ ଟିକେ ଏତେ ଜାନି ନି ପାରେ। ସବୁ କପଡ଼ା ହଉ, ଶାଢ଼ୀ ହଉ କି ଜୁତା ଚପଲ ହଉ କି ଯାଣା ବି ମୋର୍ କିଛି ବି ସାମାନ ଥିବା, ସେ ହିଁ ପ୍ରାୟ ଚଏସ୍ କରସନ୍, ତାଙ୍କର୍ ଚଏସ୍ରେ ହିଁ କିନା ହେସି। ତ ବଛା ବୁଛି କଲୁ, ଦେଖି ପାରୁଥିବେ ଆପଣମାନେ, ଏଇ ଟାଇପ୍ର ଦୁଇ ପିସ୍ ରହୁଛେ। ଏଟା ଉପରଟା ସାର୍ଟ ଆଉ ତଲଟା ସ୍କର୍ଟ ଟାଇପ୍ର ଅଛେ। ତ ଏଇଟା ହିଁ ବାଛଲୁ ଆଉ ଆନିଛୁଁ। ଆପଣମାନେ ବତାବେ ତ, ମାନେ ମୁଇଁ ଭୁଲ୍ କଲି କି ଠିକ୍ କଲି, କେନ୍ତା ଆନବାର୍ କଥା। ଆଉ ଇ ଟାଇପ୍ର ଏଛେନ୍ ରେନିକୋଟ୍ ସବୁ ଆସୁଛେ। ଲଙ୍ଗ୍ଟା ଆନିଥିଲେ ସାୟଦ୍, ମାନେ ୱାନ୍ ପିସ୍ ଯେନ୍ ରହେସି, ସେଟା ସାୟଦ୍ ଠିକ୍ ହେଇଥିତା, କାଣା ହେଇଥିତା କେ ଜାନେ। ମୁଇଁ ଆପଣମାନକେ ଦେଖାବି ମୁଇଁ କେନ୍ଟା ଆନଲି ଯେ, ଆପଣମାନେ କମେଣ୍ଟ କରବେ ତ ମୁଇଁ କେନ୍ଟା ଆନିଥିବି ଯେ। ତ ଲାଷ୍ଟ ଏଟା ସରିଗଲା ଆମର୍ ସପିଂ, ତ ବାହାରି ଗଲୁ ଫିର୍ ଇଟା, କାଏଁଯେ କି ପାଗଟା ବହୁତ ଡରଉଥିଲା, ଅନ୍ଧାର ଅନ୍ଧାର କରିଦେଇଥିଲାନ। ତ ଘର୍ ଯିବାର ଅଛେ, ଛୁଆକେ ଧରିକରି ତ ବେଶୀ ଟାଇମ୍ ରହି ନି ହୁଏ। ବର୍ଷା ଆସିଗଲେ ସ୍କୁଲ ଯିବାର ବନ୍ଦ ହେଇଯିବା, ଦେହେ ଯଦି ଖରାପ ହେଲା ହେଲେ। ତ ସେଇଟା ଡରି ଡରି ଆମେ ବେଶୀ କିଛି। ଆଉ ହଁ, ବାବୁ ବହୁତ ଜିଦ୍ କଲା ଗୁପଚୁପ୍ ଖାଇବାର୍ ଲାଗି। ତ ଟିକେ ହେନ ଗୁପଚୁପ୍ ଖାଇଲେ ମିଷ୍ଟର, ଆଉ ଫେର୍ ପଲେଇ ଆସ୍ଲୁ ଆମେ। ତ ଦେଖିପାରବେ କେନ୍ତା ପାଗ୍ ହେଇଛେ, ଦେଖୁନ୍, ଅନ୍ଧାର ଅନ୍ଧାର ଦେଖାଯାଉଛେ। ଏଛେନ୍ ଭେଲ୍ ପଲେଇ ଆଇବା ସେ, ମାନେ କହିକିରି ଭାବିକି ଆମେ ବହୁତ ଜଲ୍ଦି ଘର୍ ପଲେଇ ଆସ୍ଲୁ। ତ ଘର୍ ଆସିଲା ପରେ ବାବୁ ଆଉ ୱେଟ୍ କରି ନି ପାରଲା, ସେ ଦେଖାଉଛେ ଚପଲ ଜୁତା, ଦେଖିବେ ଆପଣମାନେ। ନୂଆ ଚପଲ ପିନ୍ଧିଛେ କହ। କହିଦିଅ। ନୂଆ ଚପଲ ପିନ୍ଧିଛେ। ଦେଖି ଦେଖ। दिखाओ, ऐसे दिखाओ। ତମେ କାଣା କାଣା ଘିନଲ? ଆମେ ଜୁତା। ଜୁତା ଆଉ? ଆଉ ସ୍ୟାଣ୍ଡେଲ। ହଁ, ଏଟା ତମର। ଦେଖ, ତମର ନାଁ ଲେଖା ଦେଇଛ। ଆଉ ଏଇଟା ଥିଲା ମୋର୍ ସ୍ଲିପରଟା, ତ ଘରେ ଡେଲି ୟୁଜ୍ ଲାଗି ଇଟା ୟୁଜ୍ କରି ହେବା ଏଖେନ୍। ଆଉ ବର୍ଷାରେ ସ୍ଲିପ୍ ହେସି ବହୁତ୍ ଟିକେ। ଆଉ ଆମର୍ ସବୁଆଡ଼େ ସେନ୍ ଟିକେ ଘରର୍ କାମ୍ ଚାଲିଛେ, କଂକ୍ରିଟ୍ ହଉଛେ ଇଆଡ଼େ ସିଆଡ଼େ, ତ ସେଥିର୍ ଲାଗି। ତ ସରଲା ସପିଂ, ଯାହା କିଣବାର୍ କଥା କିଣଲୁ। ତ ଇଟା ଏଖେନ୍ ଫିର୍ ଆମର୍ ରନ୍ଧାରନ୍ଧି କରି ଲାଗ୍ବା। ଇଟା ସେ ଯେନ୍ ବଡ଼୍ ଚିଙ୍ଗ୍‌ଡ଼ି କାଣା କହେସନ୍ ଆପଣମାନେ, ଚିଙ୍ଗ୍‌ଡ଼ି, ସେଟା ଏଛେନ୍ ଧୁଆ ପୁଛା କରିକି ଏଛେନ୍ ମୁଇଁ ହଲ୍ଦି ଆଉ ନୁନ୍ ଟିକେ ଦେଇଦେବି। ତ ସଫା ସୁତର୍ କରି ସାରଲା ପରେ ମୁଇଁ ଚୁହ୍ଲା ଧରାବି। ଚୁହ୍ଲା ଧରାବାଟା ବହୁତ୍ କଡ଼ା ଲାଗୁଛେ ମତେ, କାଏଁଯେ କି ବର୍ଷା ଲାଗି କାଠ୍ ସବୁ ଓଦା ହେଇଯାଇଛେ ବହୁତ୍। ମାନେ ବହୁତ୍ ନି କହୁନ୍, ଏନ୍ତା ମତେ ମେହନତ୍ ଲାଗୁଛେ ଚୁହ୍ଲା ଜଲାବାର୍ ଲାଗି। ସେ ପ୍ଲାଷ୍ଟିକ୍ ସବୁ ମୁଇଁ ଗଦା ଗଦା ସାରି ଦଉଛେଁ, ଫିର୍ ବି ଆଉ ଜଲେଇ ନି ପାରବାର୍ ନ। ବହୁତ୍ କଷ୍ଟେ ମଷ୍ଟେ ଜଲେଇକି ରାନ୍ଧୁଛୁଁ। ତ ଏଇଟାକେ ଫାଷ୍ଟ୍ କରି ଛାନିଦେମା, ତେଲ୍‌ରେ ଛାନିଦେମା। ଯେନ୍ତା ଆମର୍ କଞ୍ଚା ଚିଙ୍ଗ୍‌ଡ଼ି ଯେନ୍ ଦେଶୀଟା ରାନ୍ଧସୁଁ, ହେ ହିସାବ୍‌ର, ଆଉ କି ମାଛ୍ ହଉ, ହେ ହିସାବ୍‌ର ଏଟାକେ ଛାନିଦେମା ଫାଷ୍ଟ୍, ଆଉ ହେନ୍ତା ହିଁ ରାନ୍ଧମା ସେର୍ସୋ ବେସର୍ ଦେଇକରି। ତ ଏଟା ଫାଷ୍ଟ୍ ଛାନିକରି ଗୋଲ୍ଡେନ୍ ରେଡ୍ ଟାଇପ୍ ହେଇଯିବା। ତାପରେ ପିଆଜ୍ ଭାଜିଦେମା ଆଉ ମସଲା ଦେଇକି ଏଟାକେ କଷିଦେମା, ମସଲାକେ ଭଲ୍ ଭାବରେ କଷିଦେମା ଆଉ ତାପରେ ଦେଇଦେମା ଆମର୍ ଚିଙ୍ଗ୍‌ଡ଼ିକେ। ତ ସେଥିରେ ଟମାଟର୍ ଯେନ୍ତା ଦେସୁଁ ସେନ୍ତା ହିଁ ରାନ୍ଧମା। ଆଉ ନୁନ୍, ମର୍ଚି, ଯେନ୍ ମସଲା ମୁସଲି ସବୁ ଦେଇକି ଯେନ୍ତା ରାନ୍ଧସୁଁ, ହେ ହିସାବରେ ଆମେ ଯେନ୍ ମାଛ୍ ଆଉ ଚିଙ୍ଗ୍‌ଡ଼ି ରାନ୍ଧସୁଁ, ହେ ହିସାବରେ ରାନ୍ଧମା। ତ ଆଜିର ଭିଡ଼ିଓରେ ଏତ୍କି ଥିଲା। ବର୍ଷା ଲାଗି ତ କିଛି କରି ନି ହେବାର୍। ଆପଣମାନକେ ମୋର୍ ଭିଡ଼ିଓ କେନ୍ତା ଲାଗୁଛେ ବତାବେ। ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବେ। ଆଉ ଯଦି ନୂଆ କିଏ ଦେଖୁଛନ୍ ତ ସବସ୍କ୍ରାଇବ୍ କରିଦେବେ। ତ ଫିର୍ ଦେଖାମା ଗୁଟେ ଅଲଗା ବ୍ଲଗ୍‌ରେ। ବାଏ।